Hello friends, good afternoon. ଇଟା ଆମେ ଯାଉଛୁଁ ସମ୍ବଲପୁର ପାର୍ଟିକେ। କାଲିର ବ୍ଲଗ୍ ଏଇଟା ମୁଇଁ ଛାଡୁଛେଁ। ଏଇଟା 12 ବଜି ଗଲାନ। ଆଉ ଆମେ ଯାଉଛୁଁ, ଟିକେ ଟିକେ ବାଦଲିଆ ଖରା ଅଛେ, ହେଥିର୍ ଲାଗି ମୁଇଁ ଦେଇ ଦେଇଛେଁ। ଚାଲୁନ୍, ମୁଇଁ ଦେଖଉଛେଁ, ଗୁଡ଼ଭଗାନୁ ଏଇଟା ଆମେ ବାହାରଲୁ। ତ ଖରା ବାଦଲ ହେଇଛେ, ଦେଖୁନ୍ କେତେ ସୁନ୍ଦର ହେଇଛେ ପାଗଟା, ବହୁତ ସୁନ୍ଦର। ଆଉ ବ୍ରିଜ୍ ଦେଖେଇ ଦଉଛେଁ ମୁଇଁ ଆପଣଙ୍କୁ। ବ୍ରିଜଟା ତ ବହୁତ ଭଲ୍ ଲାଗ୍ସି, କିନ୍ତୁ ପାଣି ନାଇଁନ ଦେଖବେ। ଆଉ ପାଣି ତ ଇନ ବିଲକୁଲ ବି ନାଇଁନ। ଅଛେ ଯେନ୍ଟା ବି କମ୍ କମ୍ ଅଛେ, ବିଲକୁଲ ନାଇଁନ ବି ନାଇଁ କହିବେ। ଆଉ ଗୋଟେ ପ୍ଲେସ୍ ମୁଇଁ ଦେଖଉଛେଁ, ଯେନ୍ଟା କି ମତେ ବହୁତ ହି ଭଲ୍ ଲାଗ୍ସି। ବ୍ରିଜ୍‌କେ ଲାଗି କରି ଆଗକେ ଯିବାର ରାସ୍ତାଟା ଏତେ ବଢ଼ିଆ ଲାଗ୍ସି। ସମ୍ବଲପୁରକେ ଯିବାର ରାସ୍ତାଟା ଦେଖୁନ୍, ଇ ରାସ୍ତାଟା ପୁରା ମାନେ ଜଙ୍ଗଲ ଭିତରେ ପାହାଡ଼ ଉପରେ ଅଛେ, କିନ୍ତୁ ଏନ୍ତା ଲାଗୁଛେ କି ରାସ୍ତା ମାନେ ସିଧା ଅଛେ, କିନ୍ତୁ ନାଇଁନ, ସେଟା ଟର୍ନିଂ ହିଁ ଅଛେ, ଯେନ୍ଟା କି ଜଣା ନାଇଁ ପଡ଼େ। ବହୁତ ବଢ଼ିଆ ଲାଗ୍ସି ଜାଗାଟା, ମତେ ବହୁତ ବହୁତ ହି ବଢ଼ିଆ ଲାଗ୍ସି। ଆଉ ଏନ୍ତେ ଚାଲୁନ୍ ଦେଖମା, ଫିର୍ ସମ୍ବଲପୁର ପହଞ୍ଚିଯିମା। ଏଟା ସମ୍ବଲପୁର ଆମେ ପହଞ୍ଚି ଗଲୁନ। ଯେନ୍ ମାନେ ଆସୁଥିବେ ଜାନିଥିବେ ଏଇଟା କେନ୍ ଜାଗା କାଣା ଏ। ଆଉ ତ ସମ୍ବଲପୁର ତ ଜାନିଛନ୍, ଯେତେ ବୁଲଲେ ବି ତ ଛୋଟ୍ ହି ଲାଗ୍ସି। ବହୁତ ବଢ଼ିଆ ଜାଗା ଯେନ୍ ଧୀରେ ଧୀରେ ଆହୁରି ବି ବଢ଼ି ଯାଉଛେ। ଏଟା ଦେଖୁନ୍, ଆସିଗଲା ମେନ୍ ରୋଡ ଉପରକେ। ଟ୍ରେଞ୍ଚ, ରିଲାଏନ୍ସ କାଣା କାଣା ଯେନ୍ ଅଛେ, ଅରୁନ୍ଧତୀ ଜୁଏଲର୍ସ ଯେନ୍ ଅଛେ, ଇ ସବୁ ହିନକେ ପହଞ୍ଚି ଗଲୁ। ଆଉ ଆମେ ଯାଉଛୁ ନେତ୍ରାନନ୍ଦ କଲ୍ୟାଣ ମଣ୍ଡପ। ବହୁତ ବଢ଼ିଆ କଲ୍ୟାଣ ମଣ୍ଡପ ଥିଲା। ମୁଇଁ ଫାର୍ଷ୍ଟ ଟାଇମ୍ ଯାଉଥିଲି। ଫାର୍ଷ୍ଟ ଟାଇମ୍ ବେଲେ କାଣା, ଆମେ ତ ଇଆଡ଼େ ନାଇଁ ରହୁତେ, ତ ଆମେ ଯିମୁ କେନ୍ ଆଡ଼ୁ? ଆମେ ତ ଜୟପୁରନୁ ଥିଲୁ। ତ ଇଟା ଫାର୍ଷ୍ଟ ଟାଇମ୍ ଆମେ ଯାଉଛୁ ନେତ୍ରାନନ୍ଦ କଲ୍ୟାଣ ମଣ୍ଡପ। ବଢ଼ିଆ ରୁମ୍ ଥିଲା, ଏସି ରୁମ୍ ଥିଲା। ଆଉ ଏଲ୍ଆଇସି ବିଲ୍ଡିଂ ଏଇଟା ଦେଖୁନ୍, ଏଲ୍ଆଇସି ବିଲ୍ଡିଂରୁ ଆଗକେ ଯିବେ। ଯେନ୍ ମାନେ ଇନଟା ତ ସେମାନେ ଜାନି ପକାବେ କି କେନ ଅଛେ ନେତ୍ରାନନ୍ଦ କଲ୍ୟାଣ ମଣ୍ଡପଟା। ଦେଖୁନ୍, ଇ ଗଲିକେ ଆମେ ଢୁକଲୁ, ଗଲିରେ ହିଁ ଅଛେ ଆଗକେ, ଆଗକେନୁ ଜଷ୍ଟ ଟର୍ନିଂରେ ଅଛେ। ଆଉ ଆମେ ସେନକେ ଯିମୁ। ଏଇଟା ଗୋଟେ ଆମର ନାନୀର ପୁଅର ମ୍ୟାରେଜ୍ ଚାଲିଛେ, ତ ମ୍ୟାରେଜ୍ ଅଲରେଡ଼ି ସରିଲାନ, ଆଉ ପାର୍ଟିଟା ଆଜି ଚାଲିଛେ ବୋଲିକରି ଆମେ ପାର୍ଟି ନିକେ ଏଇଟା ଆଟେଣ୍ଡ କଲୁ। ଆଉ ବଢ଼ିଆ ହେଇଛେ। ଚାଲୁନ୍, ମୁଇଁ ଦେଖେଇ ଦଉଛେ ଆପଣଙ୍କୁ ନେତ୍ରାନନ୍ଦ କଲ୍ୟାଣ ମଣ୍ଡପଟା କେନ୍ତା ହେଇଛେ, ଦେଖିବେ ଆପଣମାନେ। ଆଉ ଯେନ୍ମାନେ ବି ନୂଆ ବ୍ଲଗ୍ ଦେଖୁଛନ୍, ପ୍ଲିଜ୍ ଟିକେ ଲାଇକ୍ ସବସ୍କ୍ରାଇବ୍ ବି କରୁନ୍। ଦେଖୁନ୍, ଚାଲୁନ୍, ମୁଇଁ ଦେଖେଇ ଦଉଛେ ମଣ୍ଡପଟା କେନ୍ତା ଅଛେ। ଇନ ରଖିଛନ୍ ବ୍ରାଇଡ୍‌କେ, ଦୁଲ୍ହା ଦୁଲ୍ହନ୍‌କେ ଇନ ରଖିଛନ୍ ଏସି ରୁମ୍ ଏ। ଆଉ ଇଆଡ଼େ ତାଙ୍କର ପାର୍ଟି ଚାଲୁଛେ, ସେଟା ବି ଏସି ଅଛେ, କୁଲର୍ ଅଛେ। ଦେଖୁନ୍, କେନ୍ କେନ୍ ଆଇଟମ୍ ବନା ହେଇଛେ, ଚାଲୁନ୍, ମୁଇଁ ତ ଆପଣଙ୍କୁ ଦେଖେଇ ନଉଛେ ସେ ଯୋଉ ସବୁ ଜିନିଷ୍। ତ ଦେଖିଲେ, ଏନ୍ତି ପାର୍ଟି ଚାଲଲା, ବହୁତ ଟେଷ୍ଟି ହେଇଥିଲା ଖାନା ପିନା ସବୁ, ବହୁତ ବଢ଼ିଆ ଲାଗଲା। ଖାଇ ପିଇ ଏଇଟା ଆମେ ରିଟର୍ନ ଯାଉଛୁ ଘର୍। ଆଉ ଯେନ୍ମାନେ ବି ନୂଆ ଦେଖୁଛନ୍, ସବସ୍କ୍ରାଇବ୍ କରିଦଉନ୍ ପ୍ଲିଜ୍ ମୋର୍ ଚ୍ୟାନେଲ୍‌କେ, ଆହୁରି ବି ଏନ୍ତି ଭଲ୍ ଭଲ୍ ଭିଡ଼ିଓ ଆପଣଙ୍କୁ ମିଳିଯିବା। ତ ଆମେ ଯାଉଛୁ ଏଇଟା ବାଟେ, ତ ନେକ୍ସଟ ଭିଡ଼ିଓ ଲାଗି ୱେଟ୍ କରୁନ୍। ବାଏ।